ଚାଲୁନ୍ ବନାମି ଆଜି ମଟନ୍ ମୋର୍ ଷ୍ଟାଇଲ୍ରେ। ଆଉ ଇ ମଟନ୍ ନା ଏତେ ଟେଷ୍ଟ ଲାଗ୍ସି, ଆମେ ଯେନ୍ ମସଲା ମସଲି କଷି କରି ଯେନ୍ କରସୁଁ, ତାର୍ ନୁ ବି ବହୁତ ଭଲ୍ ଲାଗ୍ସି। ଆପଣମାନକେ ମୁଇଁ ଏକ୍ସପ୍ଲେନ୍ ନି କରିପାରେ। ଯଦି ଆପଣମାନେ ଥରେ ବନେଇ କରି ଖାଇବେ ନା, ବାର୍ ବାର୍ ଇଟା ହିଁ ମନ୍ ଲାଗ୍ବା ଆପଣମାନକେ। ତ ଦେଖିପାରୁଥିବେ ଆପଣମାନେ, ମଟନ୍ ମୁଇଁ କ୍ଲିନ୍ କରି କରି ଧୁଇଦେଲିନ। ଆଉ ଏଟା ମୁଇଁ ମସଲା ରେଡ଼ି କରିଛେଁ, ଲେସୁନ୍, ପିଆଜ୍, ଜିରା, ଧନିଆ, ତାରପରେ ମୁଇଁ ଦେଲିନ ଖଡ଼ା ମସଲା ଟିକେ, ଶୁଖା ମିର୍ଚା ଦୁଇଟା, ଆଉ କିଛି ବି ଏକ୍ସଟ୍ରା ଜିନିଷ୍ ନାଇଁ ଦେଇ, ଆପଣମାନେ ଦେଖିପାରୁଥିବେ ଏକା। ତ ତାପରେ ମୁଇଁ ମସଲା ହେଇଗଲା ପରେ ତାପରେ ମୁଇଁ ଇନ ଦେଲି ମଟନ୍ରେ ହଲ୍ଦି ଟିକେ, ଜିରା ପାଉଡ଼ର ଟିକେ, ଧନିଆ ପାଉଡ଼ର ଟିକେ, ଆଉ ଇନ ଦେଲି ମୁଇଁ ଯେନ୍ ଖଡ଼ା ମସଲାର ଗୁଟେ ମସଲାଟେ। ତାରପରେ ଇନ ଦେଲି ମୁଇଁ ଯେନ୍ ମସଲାକେ ମୁଇଁ ରେଡ଼ି କରିଥିଲି, ତାପରେ କଶ୍ମୀରୀ ଲାଲ୍ ମିର୍ଚ ଟିକେ ଦେଲି, ତାରପରେ ମୁଇଁ ଇନ ପକେଇଦେଲି ପିଆଜ୍, ସୋରଷୋ ତେଲ୍, ତାପରେ ଇନ ଯେତେ ଲାଗ୍ବା ସେ ହିସାବରେ ଲୁଣ ଦେଲି, ଟିକେ ଖଡ଼ା ମସଲା ଦେଇଦେଲି, ଆଉ ତାରପରେ ଇନ ଦେଇଦେଲି ତେଜ୍ ପତ୍ର ଗୁଟେ, ତାପରେ ଇନ ଜିରା ଦେଇଦେଲି, ସାଧା ଜିରା। ତାପରେ ହେଇଗଲା। ଆଉ ଇନ ଟମାଟର ଦେଇଥିଲି, ସେଟା ଭୁଲିଗଲି ଦେଖାବାର୍ ଲାଗି। ଆଉ ଇନ ପ୍ରେସର୍ କୁକର୍ ଗୁଟେକେ ବସେଇ କରି ଆଉ ଯେନ୍ ଯେନ୍ଟା କି ସବୁ ଦେଇଥିଲି, ସେଟାକେ ଭଲସେ ମିକ୍ସ କରି କରି ତାପରେ ଇନ ମୁଇଁ ସେ ପ୍ରେସର୍ରେ ଏକା ସବୁକେ ପକେଇଦେମି। ଆଉ ଭଲ୍ ସେଟାକେ ପୁରା ଫ୍ରାଏ କରମି, ଯେତେବେଲେ ତକ୍ ପାଣି ନି ବାହାରବା ସେତେବେଲେ ତକ୍। ତ ଦେଖିପାରୁଥିବେ ଆପଣମାନେ, ଏଟା ମୁଇଁ ଫ୍ରାଏ କରିଦଉଛେଁ। ବହୁତ ଟାଇମ୍ ବି ନି ଲାଗେ ଫ୍ରାଏ କରବାରଟା, ବାହାରି ଯାଏସି, ପାଣି ବାହାରି ଯାଏସି। ତାପରେ ପାଣି ବାହାରଲା ପରେ ତାପରେ ମୁଇଁ ଇନ ଆଲୁ ଆଉ ଯେନ୍ ଲେସୁନ୍କେ ଏଡ଼୍ କରମି। ଦେଖିପାରୁଥିବେ ଆପଣମାନେ, ଏଟା ପୁରା ବାହାରି ଗଲାନ ତାର୍ ପାଣି। ତ ଇନ ଆଲୁ ଗୁଟେକେ ଦେଲି ଆଉ ଲେସୁନ୍ ଦୁଇଟା ଦେଲି। ତ ଲେସୁନ୍ ତ ମୋର୍ ଫେଭରେଟ୍ ଏ, ମଟନ୍ରେ ଲେସୁନ୍ ନାଇଁ ଦେବେ ବେଲେ ଭଲ୍ ନାଇଁ ଲାଗେ। ତାପରେ ଇନ ଦେଇଦେଲି ମୁଇଁ ମଟନ୍ ମସଲା, ତାପରେ ଭଲସେ ପାଣି ଟିକେ ଦେଇକରି ଏଟା ଦେଖୁନ୍ ସିଟି ମାରିଦେଲି। କେନ୍ତା ଦିଶୁଛେ ଖାଲି କହୁନ୍ ଆପଣମାନେ, ବହୁତ ଟେଷ୍ଟ ଲାଗ୍ସି। ଦିନେ ଟ୍ରାଏ କରି ଦେଖିବେ ଏନ୍ତା କରି। ଜଲ୍ଦି ବି ବନି ଯାଏସି, ବହୁତ ଟେଷ୍ଟି ବି ଲାଗ୍ସି, ଆଉ କେବେ ଭୁଲି ବି ନି ପାରନ୍ ଇଟା ଥରେ ଖାଇବେ ବେଲେ। ଭିଡ଼ିଓ କେନ୍ତା ଲାଗଲା କମେଣ୍ଟ କରି ନିଶ୍ଚୟ ବତାବେ। ଆଜି ଲାଗି ଏତିକି, ବାଏ।